ତୁମର ନାଁ କାଣା ବାବୁ? ମୋର୍ ନାଁ ପୃଥ୍ୱୀରାଜ ଛୁରା। ଆଉ ତୁମେ ଟ୍ୟୁସନକେ ଆସଲା ପରେ ତୁମକେ କେନ୍ତା ଲାଗୁଛେ? ମୁଇଁ ଇନେ ସବୁ ସବଜେକ୍ଟ ପଢ଼ା ହେସି, ଯେନ୍ତା କି ଇଂଲିଶ, MIL Odia, political science, ସବୁର ପଢ଼ା ହେସି। ଆଉ ସବୁ ସବଜେକ୍ଟ ଲାଗି ସେପାରେଟ ଟିଚର ମାନେ ଅଛନ୍, ଆଉ ଇନେ ଭଲ୍ ଲେଖା ପଢ଼ା ହେସି। ତୁମକେ ଲାଗୁଛେ କି ନି ଯେ ତୁମେ ଭଲ୍ ରିଜଲ୍ଟ କରବ ବୋଲିକରି? ଲାଗୁଛେ ସାର୍, ଇନେ ଏନ୍ତା ପଢ଼ା ହଉଛେ, ଟିକେ ମେହନତ କଲେ ଭଲ୍ ରିଜଲ୍ଟ ଲେଖା ହେବା। ଦେଖୁନ୍, ଖାଲି ମୁଇଁ ନି କହବାର୍, ଆଉ ବି ଆମେ ଛୁଆମାନକେ ପଚରାମା, ଯେନ୍ତା କି ଦେଖୁନ୍, ହଁ, ଆଉ ଗୁଟେ ଆମର୍ ପାଖେ ଅଛନ୍। ହଁ, କ୍ଷୀରୋଦ। ହଁ ସାର୍। ତୁମକେ କେନ୍ତା ଲାଗୁଛେ ଆମର୍ ଟ୍ୟୁସନରେ ପଢ଼ିକରି? ଟ୍ୟୁସନ୍ ଭଲ୍ ଲାଗୁଛେ ସାର୍। ତୁମକେ ଲାଗୁଛେ କି ନି ଭଲ୍ ରିଜଲ୍ଟ କରି ପାରବ ବୋଲି? ହଁ, ଭଲ୍ ରିଜଲ୍ଟ ହେବା। କାହିଁକି ଯେ ବୋଇଲେ ଯେତେ ବି ଟିଚର ମାନେ ଇନେ ଅଛନ୍, ସବୁ ଏକ୍ସପିରିଏନ୍ସ ବାଲେ ଅଛନ୍, ଆର୍ ସେମାନେ ତାକର୍ ବେଷ୍ଟ ଦେଇକରି ଗୁଟେ ଷ୍ଟୁଡେଣ୍ଟକେ ପଢ଼ାସନ୍। ପଢ଼ଉଛନ୍ ଭଲ। ହଁ। ଆଉ ଗୁଟେ ଜିନିଷ୍ ପଚରାମି ମୁଇଁ ଯେ ଆମର ହେନ ମନ୍ଥଲି ଏକ୍ଜାମ ହଉଛେ କି ନି? ହଁ, ମନ୍ଥଲି ଏକ୍ଜାମ ହଉଛେ ଆଉ ଚାପ୍ଟର ୱାଇଜ ବି ହଉଛେ ଆଉ ଏକ୍ସଟ୍ରା କ୍ଲାସ୍ ହେଲା। ନୋଟ୍ ଦିଆଯାଉଛେ କି ନି? ହଁ, ନୋଟ୍ ମାନେ ବି ଚାପ୍ଟର ୱାଇଜ ପ୍ରୋଭାଇଡ କରା ହଉଛେ। ଠିକ୍ ଅଛେ। ଆଉ ମୁଇଁକେ ଆସଲା ପରେ ତୁମକେ କେନ୍ତା ଲାଗୁଛେ? ସାର୍, ବହୁତ ଭଲ୍ ଲାଗୁଛେ। ତୁମକେ ଲାଗୁଛେ କି ନି ଯେ ଭଲ୍ ରିଜଲ୍ଟ କରି ପାରବ ବୋଲି? ହଁ ସାର୍, ଲାଗୁଛେ। କାଏଁ ଯେ ଇନ ପଢ଼ଉଛନ୍ ହେନ୍ତା ସବୁ ଡାଉଟ୍ କ୍ଲିୟର ହଉଛେ। ଆଉ ଯେତେ ବି ଆମକୁ ଆମର ଫାର୍ଷ୍ଟ ଇୟର ଛୁଆମାନକେ ତୁମେ କାଣା କହବ? ପଢ଼ି ଆସ ବୋଲିକରି କହବ କି ନି ତୁମେ? ହଁ ସାର୍, ଇନ ହେନ୍ତା ପଢ଼ା ହଉଛେ, କାଏଁ ଯେ ସେମାନେ ଯେନ୍ ମାନେ ଏବେ 10thରେ ଭଲ୍ ମାର୍କ ଆନିଛନ୍ ଆଉ ଭଲ୍ ପଢୁଛନ୍ ଆଉ ଭଲ୍ ପଢ଼ବାକେ ଚାହୁଁଛନ୍, ସେମାନେ ଆମର୍ କୋଚିଂରେ ଜଏନ୍ କରିପାରବେ। କାଏଁ ଯେ ଇନ ଭଲ୍ ପଢ଼ା ହଉଛେ ସବୁରେ, ସବୁ ସବଜେକ୍ଟ, ଅଲ୍ ସବଜେକ୍ଟରେ ଭଲ୍ ପଢ଼ା ହଉଛେ। ଆଉ ଇନ ଭଲ୍ ରିଜଲ୍ଟ କରିପାରବେ। ଠିକ୍ ଅଛେ, ଦେଖୁଥିବେ ଆପଣମାନେ ଯେ ଆମେ ଛୁଆମାନଙ୍କର ବି ଭ୍ୟୁ ନେନୁ, ଆର୍ ଛୁଆମାନଙ୍କର କେତେଟା ଓପିନିଅନ୍ ନେନୁ, ଆର୍ ଆପଣମାନେ ଜାଣିଥିବେ ଆମର ପ୍ରତ୍ୟେକ ବେଞ୍ଚରେ କିଛି ନା କିଛି ବେଟର ଆଚିଭମେଣ୍ଟ ହେସି, ଆଉ ଆପଣମାନେ ଦେଖିଛନ୍ ସୋସିଆଲ ମିଡ଼ିଆରେ ବି, ଆଉ ପ୍ରତ୍ୟେକ କଲେଜର ଛୁଆ ଆମ ଟ୍ୟୁସନରେ ଆସିକରି ପଢୁଛନ୍। ଆଉ ଯେହେତୁ ଭିଡ଼ିଓ କରବାର ପଛେ ଗୁଟେ ନ ଲକ୍ଷ୍ୟ, ଯେହେତୁ କାଣା ହଉଛି କି ଏବେ ବର୍ତ୍ତମାନ ଛୁଆମାନେ ଜାଣି ନି ପାରବାର ଯେ କେନେ କେନ୍ ପ୍ରକାର ପଢା ହଉଛେ, ତ ମୁଇଁ କହେମି 1 ମନ୍ଥର ଯେନ୍ ଡେମୋ କ୍ଲାସ୍ ଦିଆଯାଉଛେ, ଗୁଟେ ମାସର ପୁରା ଫ୍ରି ଅଫ୍ କଷ୍ଟ, ତ ଆସିକରି ତୁମେ ଏନେ ପଢି ଦେଖ। ଯଦି ଭଲ୍ ନି ଲାଗ୍ବା, ତେବେ ଅଲଗା ଟ୍ୟୁସନ୍ ଦେଖବ ୟା ଘରେ ପଢବ, ହେଟା ତୁମର ଉପରେ ନିର୍ଭର କଲା।